ଟିକେ ଖରା କରୁଛେ ହେଲେ, ଏନ୍ତା ବାଦଲିଆ ଖରା ଲେଖା। ଆଉ ମତେ ତ ବିଲକୁଲ ଭଲ୍ ନାଇଁ ଲାଗବାର୍। ମୁଇଁ ତ କାଲି ଖାଲି ଦିନେ ଖାଲି ନାଇଁ ଗାଧି, ବାକି ସବୁଦିନ୍ ଗାଧସି। ଗରମ୍ ପାଏନ୍ କରିକିନା ହେଲେ ପଛେ ଗାଧସି, ଶୀତ୍ ମାସେ ଲେକିନ୍ ଗାଧସି। ଲେକିନ୍ କାଁ କର୍ମା, ମତେ ପୁରା ଥଣ୍ଡା ହେଇଯାଇଛେ। ଆଉ ଅଙ୍କିତାକେ ବି ହେଇଯାଇଥିଲା ଏନ୍ତା, ତାକେ ଫେର୍ କେଡ଼େ ତରସରେ ଛାଡ଼ିଛେ। ମତେ ଇହାଛିନ୍ ହେଇଯାଇଛେ, 2-3 ଦିନ୍ ହେଲାନ ପୁରା ଛାଡ଼ବାର୍ ନାଇଁ କିଛି ନାଇଁ, ମେଡିସିନ୍ ତ ଖାଉଛେଁ। ଆଉ ଛତ୍ ଉପରକେ ଆସିଥିଲି ଇଟା। ଆଉ ଆଜିକା ଆଲୁଦମ୍ ବି ବନା ହେବା, ସେଥିର୍ ରେସିପି ଆପଣଙ୍କୁ ନେକ୍ସଟ ବ୍ଲଗ୍ରେ ଦେମି। ଆଉ ମୁଇଁ ଟିକେ ବଏସି, ଦେନ୍ ତାପରେ ମୁଇଁ ତଲକେ ଯିମି। ବାଲ୍ ଟିକେ ଶୁଖିଯିବା, ନହେଲେ ନାଇଁ କନ ମୁଡ୍ ଦୁଖେଇ ଯିବା। ମୁଇଁ ବ୍ରେକଫାଷ୍ଟ କରି ସାରିଲିନ, ଚକେଲ୍ କରାହେଇଥିଲା, ଚକେଲ୍ ଚଟନି କରିଥିଲା ମୋର୍ ମା। ଆଉ ମତେ ତ ବିଲକୁଲ ଭଲ୍ ନାଇଁ ଲାଗବା ବୋଲିକିନା ମୁଇଁ ହେଥିଲାଗି ବ୍ଲଗ୍ ବି ନାଇଁ, ତାପରେ କିଛି ନାଇଁ। ଭଏସ୍ ତ ଭଏସ୍, ତଣ୍ଟି ତ ତଣ୍ଟି, ନାଇଁ କହନ, ପୁରା ସୁର୍ ସାର୍ ହଉଛେ। କାଁ କରମି, ଟିକେ ବଏସି, ଫେର୍ ଯିମି ତଲକେ। ହ୍ୟାଲୋ ଗାଇସ୍, ମୁଇଁ ଏଛେନ୍ ଜଷ୍ଟ ଉପରକେ ଆସିଥିଲି। ଏଇଟା ସବୁଆଡ଼େ କପଡ଼ା ପୁରା ପୋଡ଼ି ଯାଇଛେ। ମୋର୍ ମା ଶୁଖେଇକିନା ଏଟା ଯାଇଥିଲା। ଆଉ ଏତେ ସବୁ କପଡ଼ା ଏଟା ଆଇରନ୍ କରବାର୍ ପଡ଼ବା। ତ ମୁଇଁ ଏଟା ଅଲଗେଇ ଦେସି। ମୋର୍ ମାର ଖାଲି ଶାଢ଼ୀ ମାନେ ଅଛେ, ଆଉ ମୋର୍ ବାପାର। ତାପରେ ମୋର୍ ମା ଏଟା ବାଇଗନ୍ ଭାଜୁଥିଲା, ତାପରେ ଏନୁ ପୁଟଲ୍, ଆଲୁ ଆଉ ମୂଲା ଦେଇକିନା ଭାଜୁଥିଲା। ଆମେ ମୂଲା ଭଜା କେବେ କରୁନା, ଲେକିନ୍ ଫାର୍ଷ୍ଟ ଟାଇମ୍ ଏଟା ମୋର୍ ମା ରେସିପି ଦେଖିଥିଲା ଯେ ସେ ବନଉଥିଲା। ଏଇଟା କରାଯିବା, ଟମାଟୋ ଖଟା କରାଯିବା। ଆଉ ଭାତ୍ ଅଲରେଡ଼ି ହେଇସାରିଲାନ। ମଗଜ ଆଉ ଇଟା ସବୁ ଯେନ୍ ଅଛେ, କାଜୁ, ବାଦାମ, ନଡ଼ିଆ, ଇଟା ସବୁ ପେଷ୍ଟ ବନେଇକିନା ଆଲୁଦମରେ ଦେବାର୍ ପଡ଼ବା। ଆଉ ମନ୍ଦିର୍ ଯାଇ ଯାଇ ନଡ଼ିଆ ମାନେ ଆନିକିନା ପୁରା ଘରେ ରହି ହେଇଯାଉଛେ, ତ ହେଥିଲାଗି ନଡ଼ିଆ ଆମେ କେନ୍ସି ବି ଯଦି ରେସିପି ବନଉଥିଲେ, ସବଜି ପନିର୍ ହେଲା, କୁବିର୍ ହେଲା, ପ୍ରାୟ ମୁଇଁ ନଡ଼ିଆ ଦେସି, ଭଲ୍ ବି ଲାଗ୍ସି। ଆଉ ଏଇଟା ଟିକେ ପାଏନ୍ଟା ବୁତରେଇ ଦେସି, ରଖିଦେସି ଯେ ପେଷ୍ଟ ବନେଇ ହେବା, ମୋର୍ ମା ପାନି ଦେଇ ନାଇଁ। ଆଲୁ ସିଝା କଲାନ, ଛୋଟ୍ ଛୋଟ୍ ଆଲୁ ଏଇଟା। ଆଉ ମୁଇଁ ଏଇଟା କାଲି ରିଲାଏନ୍ସନୁ ଆନିଛେ। ଏମ୍ ସାଇଜ୍ ମତେ ଟିକେ ଟାଇଟ୍ ହେସି ବୋଲିକିନା ଏଲ୍ ଆନଲି, ଏଲ୍ ବି ବହୁତ ଢିଲା ଅଛି। ତତେ ଲାଗିଯିବା ମା। ପିନ୍ଧିକିରି ଫଟୋଟେ ହେଇଦେମି। ଦେଖ। ଯେ ମୁଇଁ ରିଟର୍ନ କରି ଆନମି ନା ତ। ନାଇଁ, ନାଇଁ, ମାରିଦେମି। ମୁଇଁ ମୋଟା ହଉଛେ। ଏ କଲର୍ ଗୁଟେ ଆନିଛେ ଆଉ ବ୍ଲାକ୍ କଲର୍ ଗୁଟେ ଆନିଛେ। ଆଉ ଗୁଟେ ରେଡ୍ କଲର୍ ଥିଲା, ଭଲ୍ ଦେଖୁଥିଲା ଯେ, ପିଙ୍କ କଲର୍ ଟାଇପ୍‌ର ଥିଲା। ପିଙ୍କ କଲର୍ ତ ମୁଇଁ ଗୁଟେ ରଖିଛେ ବୋଲିକିନା ମୁଇଁ ନାଇଁ ଆନଲି। ଡିଜାଇନ୍ ଅଲଗା ଅଛି ତ, ଲାଲ୍ କଲର୍ ଥିଲେ ବି ଆନିଆ। ଆନିଆ। ନହେଲେ ଯିମି ରିଟର୍ନ କରି ଆନମି। ଲାଲ୍ କଲର୍ ଆନିଆ ପଛେ। ମୁଇଁ ମୋଟା ହଉଛେ ବୋଲିକିନା ମୋର୍ ମା କହୁଛେ ସିଲେଇ ଦେମି ବୋଲିକିନା। ନାଇଁ, ନାଇଁ। ତୁଇ ନାଇଁ ବୁଝୁ, ଅଙ୍କିତାଟା ସବୁ ଏନ୍ତା କରିଛେ। ସେଇଟା ଏନ୍ତା ବାଲା ଅଛେ। ମତେ ଲାଗବା ଭାବୁଥିଲି ଦେଖଲା ବେଲକେ ଯେ ମୁଇଁ ଟ୍ରାଏ ବି ନାଇଁ କରି ଆନି ପକାଲି। ଏଇଟା ବ୍ଲାକ୍ କଲର୍ ଗୁଟେ ଆନିଛେ। ଆଉ ମୁଇଁ ଆଜିକା ଏଇଟା ମସରୁମ୍ ବନଉଥିଲି। ଥରେ ଆପଣମାନଙ୍କୁ ମୁଇଁ ଦେଖେଇଥିଲି କି ମସରୁମ୍‌ର ରେସିପି ଥରେ ଯେନ୍ ବନେଇଥିଲି, ସେ ରେସିପିଟା ସେୟାର କରିଥିଲି ଆପଣମାନଙ୍କ ସାଙ୍ଗେ। ତ ଏଇଟା ଟିକେ ଆଜିକା ମୁଇଁ ବିନା ଦହି ଦେଇକିନା ମୁଇଁ ବନାମି ଇ ରେସିପିଟା। ତ ମୁଇଁ ମସରୁମ୍‌କେ ପହେଲା ଦେଖୁନ୍ ମୁଇଁ ଏଇଟା କାଟି ଦେଇଛେ, ତାପରେ ଭଲସେ ଧୁଇ ଦେଇଥିଲି, ହଲ୍ଦି ପାନି ଦେଇକିନା ଛାନିକିନା ରଖିଦେଇଥିଲି। ତାପରେ ଦେଖୁନ୍ ସେ ମସରୁମ୍‌ରେ ମୁଇଁ ଟିକେ ବ୍ଲାକ୍ ପେପର୍ ଦେଇଦେଲି, ଗରମ ମସଲା ଦେଇଦେମି, ଆଉ ହଲ୍ଦି ପାଉଡର, ରେଡ୍ ଚିଲି ପାଉଡର ଦେଇଦେମି, ଆଉ ଭଲସେ ମିକ୍ସ କରିଦେମି। ମୋର୍ ପାଖେ ଦହି ନାଇଁ ଥାଏ ବୋଲି ଦହି ନାଇଁ ଦେ, ଆପଣମାନଙ୍କର ପାଖେ ଯଦି ଦହି ଅଛି, ଆପଣମାନେ ଦହି ଦେଇପାରବେ। ଇ ରେସିପି ମୁଇଁ ଥରେ ସେୟାର କରିଥିଲି, ସେଟା ପୁରା ଭଲ୍ ବି ଲାଗ୍ସି, ବୋଇଲେ ମାଂସ ଲେଖେନ୍ ପୁରା ଟେଷ୍ଟ ଥିସି, ଭଲ୍ ଲାଗ୍ସି। ତ ସେଥିର୍ଲାଗି ବୋଲିକିନା ମସରୁମ୍ ଇଟା ଅନା ହେଇଥିଲା। ତ ଚିଲି କେତେ ବନାମା, ଚିଲି ତ ଏନ୍ତା ବାର ବାର ଖାଉଛୁ, ତ ଏଇଟା ଏନ୍ତା ବନା ବୋଲିକିନା ମୋର୍ ମା କହେଲା। ତ ମୁଇଁ ଏଇଟା ବନଉଥିଲି ମସରୁମ୍‌ର ସବଜି, ଯେନ୍ଟାକି ତରକାରୀ, ମସରୁମ୍ ତରକାରୀ। ତାପରେ ଏନୁ ଦେଖୁନ୍ ସ୍ୱାଦ ଅନୁସାରେ ନୁନ୍ ଦେଇଦେଲି। ଆଉ ସବୁ ପାଉଡର ଦେଇକିନା ଧନିଆ ପାଉଡର ବି ଦେଇଥିଲି ମୁଇଁ ଇନୁ। ତାପରେ ଇନୁ ମୁଇଁ ଦେଇଦେମି କସ୍ତୁରୀ ମେଥି ଦେଇଦେମି। ଆଉ କସ୍ତୁରୀ ମେଥି ଦେଇ ସାରିଲା ବାଦ ତାପରେ ଆମେ ଭଲସେ ମିକ୍ସ କରିଦେମା। ଆଉ ଦହିଟା ଆକ୍ଚୁଆଲି ଥିଲେ ବେଶୀ ବେଲେ ଭଲ୍ ଲାଗ୍ସି। ଦହିଟା ଥାଇ ନାଇଁ, ତ ଦହି ନାଇଁ ଦେଇକିନା ବି ବନେଇଥିଲି ଯେ ବି ଭଲ୍ ଲାଗିଥିଲା। ଆପଣମାନେ ଯଦି ଦହି ନାଇଁ ଥିଲେ ବି ଚଲବା, ଆପଣମାନେ ଏନ୍ତା ବନେଇ ପାରବେ ଇ ରେସିପିଟା। ତ ଆଉ ଘାଏ ଏଇଟା ବନେଇଥିଲି ବୋଲିକିନା ଆପଣମାନଙ୍କ ସାଙ୍ଗେ ମୁଇଁ ଏଇଟା ସେୟାର କରିଦଉଛେ। ତ ଏଇଟା କସ୍ତୁରୀ ମେଥି ଦେଇଦେଲି, ତାପରେ ଆମେ ଏଇଟା ଭଲସେ ମିକ୍ସ କରିଦେମା। ମୁଇଁ ଇଟା କୁକର୍ରେ ବନଉଥିଲି। ତ ଇଟା ଦେଖୁନ୍, ମୁଇଁ ପହେଲା ଦେଇଦେଲି, ସୁରଷୋ ତେଲ୍ ଦେଇଦେଲି, ଆଉ ଆପଣମାନେ ଚାହିଁଲେ ରିଫାଇଣ୍ଡ ଅଏଲ୍ରେ ବି ବନେଇ ପାରବେ। ଆଉ ଇଟା ସୁରଷୋ ତେଲ୍ ଦେଇ ସାରଲା ବାଦ ତାପରେ ଇନୁ ମୁଇଁ ଗୁଟେ ଦେଇଦେମି ତେଜ୍ ପତର୍, ଆଉ ଖଡ଼ା ମସଲା ବି ଦେସନ୍, ଲେକିନ୍ ମୁଇଁ ଖଡ଼ା ମସଲା ବିଲକୁଲ ଦେଇ ନାଇଁ, କିଛି ନି, କିଛି ବି ୟୁଜ୍ କରି ନାଇଁ, ସିମ୍ପଲ୍ ସିମ୍ପଲ୍ ହିଁ ବନଉଥିଲି। ତ ତାପରେ ଇନୁ ଦେଇଦେମି, ଗୁଟେ ତେଜ୍ ପତର୍ ଦେଇଦେମି, ତାପରେ ମୁଇଁ ଇନୁ ଦେଇଦେମି ଜିରା। ଜିରାକେ ଟିକେ ଫୁଟବାର୍ ଲାଗି ଆମେ ଛାଡ଼ିଦେମା। ତାପରେ ମୁଇଁ ଇନୁ ଦେଇ ଦେଇଥିଲି ଅଦା, ଆଉ ଅଦା ବହୁତ ଛୋଟ ଛୋଟ କରିକିନା କାଟି ଦେଇଥିଲି। ତାପରେ ମୁଇଁ ଇନୁ ଦୁଇଟା ମିଡିୟମ୍ ସାଇଜ୍ର ପିଆଜ ନେଇଥିଲି, ପିଆଜକେ ପୁରା ଲମ୍ବା ଲମ୍ବା କରିକିନା ହିଁ କାଟି ଦେଇଥିଲି। ପିଆଜକେ ଦେଇଦେମା, ତାପରେ ଆମେ ଭଲସେ ଟିକେ ରେଡ୍ ବ୍ରାଉନ୍ ହେବାର୍ ତକ୍ ଆମକୁ ଟିକେ ପିଆଜକେ ଫ୍ରାଏ କରବାର୍ ପଡ଼ବା। ଆପଣମାନେ ଦେଖିପାରୁଥିବେ, ପିଆଜ ଇନୁ 50% ପୁରା ଫ୍ରାଏ ହେଇସାରିଲାନ। ତାପରେ କି ଯେତେ ଆଜି ଆମେ ପାଉଡର ୟୁଜ୍ କର୍ମା, ହଳଦୀ ପାଉଡର, ରେଡ୍ ଚିଲି ପାଉଡର, ଗରମ ମସଲା ପାଉଡର, ତାପରେ ସ୍ୱାଦ ଅନୁସାରେ ନୁନ୍। ଆମେ ପହେଲାନୁ ମସରୁମ୍ରେ ନୁନ୍ ଦିଆହେଇଛେ, ତ ଇନୁ ଆପଣମାନେ ଖାଲି ମସଲାରେ ଯେନ୍ଟା ନୁନ୍ ଲାଗ୍ବା, ହେଇ ହିସାବରେ ଆପଣମାନେ ନୁନ୍ ଦେବେ। ତାପରେ ଏକେ ଆମେ ଭଲସେ ମିକ୍ସ କରିଦେମା। ତାପରେ ମୁଇଁ ଇନୁ ଛୋଟ୍ ଛୋଟ୍ ଟମାଟୋ କାଟି ଦେଇଥିଲି, ତାପରେ କି ଟମାଟୋକେ ଆମେ ପକେଇଦେମା। ତାପରେ ମୁଇଁ ଇନୁ ଟିକେ ପାନି ଦେଇଦେମି। ପାନି ଦେଇ ସାରିଲା ବାଦ ଟିକେ ମସଲା ଯେନ୍ତା ଭଲସେ ହେବା, ତ ମୁଇଁ ଇନୁ ଗୁଟେ ସିଟି ଦେଇଦେମି। ଆଉ ଇନୁ ଗୁଟେ ସିଟି ବାଦ ତାପରେ ଏକେ ମୁଇଁ ଯେନ୍ ସବୁ ମସରୁମ୍କେ ଯେନ୍ ମିକ୍ସ କରିଦେଇଥିଲି ମସଲା ସାଙ୍ଗେ, ତ ସେଟା ଆମେ ଦେଇଦେମା, ପୁରା ସବୁ ହିଁ ଦେଇଦେମା। ତାପରେ ଏକେ ଭଲସେ ମିକ୍ସ କରିକିନା ମସରୁମ୍କେ ଆମେ ତିନିଟା ସିଟି ଦେମା। ତାପରେ ଏକେ ତିନିଟା ସିଟି ଦେମା ଇନୁ। ଏଇଟା ତାପରେ ଭଲସେ ମିକ୍ସ କରି ସାରିଲା ବାଦ ତିନିଟା ସିଟି ଆପଣମାନେ ଦେବେ। ତ ସିଟି ମାରବାର୍ ଅଛେ ବୋଲିକିନା ମୁଇଁ ଇନୁ ଟିକେ ଜଷ୍ଟ ପାନି ଦେଇଦେମି। ସେ ଯେନ୍ ମସଲା ମାନେ ଲାଗିଥିଲା ସବୁ ଗୁଲିକିନା ଏଇଟା ଜଷ୍ଟ ସବୁ ପାନି ଦେଇଦେଲି। ଆଉ ତାପରେ ଏକେ ଦେଖୁନ୍, ଯେନ୍ତା ସିଟି ମାରବେ ସେଇ ହିସାବରେ ଆପଣମାନେ ପାନି ଦେବେ, କାଁ ଯେ କି ଏଇଟା ପୁରା ସିଝବା, ମସରୁମ୍ଟା ପୁରା ଭଲ୍ କିନା ସିଝବା ବୋଲିକିନା ମୁଇଁ ଏଇଟା ପାନି ଦେଇଦେଲି। ଆପଣମାନେ ଚାହିଁଲେ ଗ୍ରେଭି ହିସାବରେ କରବେ ତ କମ୍ ପାନି ଦେବେ ଟିକେ। ଆପଣମାନେ ଯଦି ଝୋଲ୍ ପସନ୍ଦ ଆପଣମାନଙ୍କୁ, ତ ଟିକେ ଆପଣମାନେ ପାନି ଦେଇକିନା ସିଟି ମରେଇ ପାରବେ। ଯଦି ଆପଣମାନେ ମୋର୍ ବ୍ଲଗ୍ରେ ନୂଆ ଅଛନ୍, ଯଦି ଭଲ୍ ଲାଗଲା ତ ସବସ୍କ୍ରାଇବ୍ ବି କରିଦଉନ୍, ସବସ୍କ୍ରାଇବ୍ କରିକିନା ବେଲ୍ ଆଇକନ୍କେ ପ୍ରେସ୍ ବି କରିଦଉନ୍, ଯେତେ ବି ଭିଡ଼ିଓ ଅପଲୋଡ଼ କରମି ଆପଣମାନଙ୍କର ନିକେ ନୋଟିଫିକେସନ୍ ଜଲ୍ଦି ଜଲ୍ଦି ଯିବା। ଆଉ ଇଟା ଦେଖୁନ୍, ପରଫେକ୍ଟଲି ହେଇ ସାରିଥିଲାନ। ଆଉ ମତେ ଟିକେ ଝୋଲ୍ ଭଲ୍ ଲାଗ୍ସି ସାନିକିନା ଭାତେ ଖାଇବାର୍ ଲାଗି, ତ ହେଥିଲାଗି ମୁଇଁ ଝୋଲ୍ ହିସାବରେ କରିଥିଲି। ଆପଣମାନେ ଚାହିଁଲେ ଗ୍ରେଭି ଟାଇପ୍ର ବି କରିପାରିଲେ କମ୍ ପାନି ଦେବେ। ତ ଏନ୍ତା ହିଁ ବନେଇଥିଲି ମୁଇଁ ମସରୁମ୍ର ତରକାରୀ, ଯେନ୍ଟା କି ଆପଣମାନଙ୍କୁ ଭଲ୍ ଲାଗଲା। ତ ଆପଣମାନେ ଜରୁରୀ ରେସିପିଟା ଟ୍ରାଏ କରୁନ୍, କମେଣ୍ଟ ବକ୍ସରେ କମେଣ୍ଟ କରୁନ୍। ଫେର୍ ଗୁଟେ ଭିଡ଼ିଓ ଆନମି, ଆପଣମାନଙ୍କ ସାଙ୍ଗେ ସେୟାର କରମି। ବାଏ ବାଏ ଗାଇସ୍, ଫିର୍ ଦେଖାମା ଗୁଟେ ନୂଆ ବ୍ଲଗ୍ରେ।